ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ସୂର୍ଯ୍ୟ ଦେବତାର ଆଗମନ ସାଙ୍ଗେ ମୁଇଁ ବି ଉଠିଗଲିନା, ଆରୁ ସକାଲୁ କିଛି କରବାକେ ଇଚ୍ଛା ନାଇଁ ଲାଗେ। ତାର୍ ପରେ ବି ଆମେ ଲାଗି ପଡ଼ମା ଆମର୍ କାମରେ। ଆର୍ ଆପଣମାନଙ୍କର କିଛିଟା କ୍ୱେଶ୍ଚିନ୍ ଅଛେ, ସେଥିର୍ ଆନ୍ସର୍ ବି ଦେମି। ତାର୍ ଆଗରୁ ଭିଡିଓକେ ଗୁଟେ ଲାଇକ୍ କରି କରି ପ୍ୟାରା ସେ ଗୁଟେ କମେଣ୍ଟ, ତାର୍ ସାଙ୍ଗେ ବହୁତ ସାରା ହାର୍ଟ କିନି କମେଣ୍ଟ କରିଦେନ। ଆରୁ ଆଜି କାଏଁ ଡେ ଯେ କିନି ଟିକେ କହିଦେବ, ମୁଇଁ ତ ନାଇଁ ଜାନେ, କାରଣ ଆମେ ତ ଇ ଲଭ୍ ସବ୍ର ଚକ୍କରର ଡେ କିନି ଆମେ କିଛି ବି ନାଇଁ ଜାନୁ, ସିରିୟସଲି ନାଇଁ ଜାନେ ମୁଇଁ। ଆର୍ କାଲ୍‌କେ କାଏଁ ଡେ ଯେ ମୁଇଁ ନାଇଁ ଜାନେ। ମୁଇଁ ଖାଲି ବସ୍ ରୋଜ୍ ଡେ, ପ୍ରପୋଜ୍ ଡେ, ତାର୍ ପରେ chocolate day, last teddy day, ତାର୍ ପରେ ଆର୍ କାଏଁ ଡେ ଆଏସି ଯେ ମୁଇଁ ନାଇଁ ଜାନେ, କସମ୍ ସେ ନାଇଁ ଜାନେ। ତ ଘାଏ କମେଣ୍ଟ କରିଦେବ। ଯେତେବେଲେ ବି ମୁଇଁ କିନି ଏଇ କାମ୍ କରସି କିନି, ମୋର୍ ପାଖେ ଟମି ଥିସି, ଆର୍ ଯଦି ନାଇଁ ଥିବା ସେ କିନି ଆର୍ ମତେ ନାଇଁ ଦେଖୁଥିବା ବେଲେ ସବୁବେଲେ ଖାଲି ଏନ୍ତା କରି ପୁରା ରଡୁଥିସି। ତ ହେଥିର୍ ଲାଗି ମୋର୍ ପାଖେ ଏଟା ବାନ୍ଧି ଦେଇଛେଁ, ଯେନ୍ତା କି ସେ ମତେ ଦେଖୁଥିବା। ଏବେ ବି ମତେ ହିଁ ଦେଖୁଛେ, ଦେଖ, ମତେ ସେ ଠକଉଥିସି, ଫେର୍ ଯାଉଥିସି। ତ ବାନ୍ଧି ଦେଇଛୁଁ ଏଥିର୍ ଲାଗି ଯେ ଲୋକର୍ ଘର୍ ଘର୍ କିନି ପଲେଇ ଯାଉଛେ, କାହାର୍ ଘରେ ଝାଡ଼ା ବସି ଦଉଛେ ତ କାହାର୍ ଘର୍ ଅଣ୍ଡା ଖାଇ ଦଉଛେ, ହେଥିର୍ ଲାଗି ତାହାକେ ବାନ୍ଧବାର୍ ଲାଗି ପଡୁଛେ। ନାଇଁ ହେଲେ ମତେ ବାନ୍ଧିକରି ରଖବାର୍ ଲାଗି ଭଲ୍ ନାଇଁ ଲାଗେ। ଆର୍ ଆମ୍‌କେ ଯଦି କେନ୍ ଗୁଟେ ହେନ୍ତା ସିକ୍ଲି କଡ଼ାରେ ବାନ୍ଧିକରି ରଖବା ବେଲେ ଆମ୍‌କେ କେନ୍ତା ଲାଗ୍‌ବା କହ ତ? ଲେକିନ୍ ହେ ଜିନିଷ୍‌ଟା ଭାବି କରିକିନି ଭଗବାନ୍ ଯାହା ଗୁଟେ ବି ହେଲେ ଫିରାସି ବୋଲି ଭାବସିଁ, ଆର୍ କିନି ମୁଇଁ ତାକେ ମେଲାକ ଛାଡ଼ି ଦେଇଛି। ମତେ ଖାଲି ନିନ୍ଦା ଶୁନଉଛେ, ଜାନିଛ। ତ ଇ ଯେନ୍ ପାଇପ୍ ଗୁଟେ କିନି ହେଦିନ ଯାଇଥିଲେ ଆମେ କିନି ଘର୍ କିନି ଲୋକର୍‌ଟା ମାଗି ମାଗି ବନେଇ ଦଉଛୁଁ। ମାନେ ଲୋକର୍ ପାଇପ୍ ମାଗି ଆନିଛୁଁ, ଲୋକର୍ ଘମେଲା ମାଗି ଆନିଛୁଁ, ଲୋକର୍ ରଫା ମାଗି ଆନିଛୁଁ, ବାକି ଘରର୍ ସାମାନ୍ ପତର୍ ବି ଆମେ ସବୁ ମାଗି ଆନିଛୁଁ, ଯେନ୍ତା କି ଇଟ୍ ହେଲା, ସିମେଣ୍ଟ ହେଲା, ଛଡ଼ ହେଲା, ଗିଠି ହେଲା, ଏନ୍ତା ସବୁ ଜିନିଷ୍। ମାନେ ଯେତେବେଲେ ଘର୍ ସରବା କିନି ସେତେବେଲେ ଯାଇକରି ଆମର୍ ପଇସା ଏଥି ଲାଗ୍‌ବା ବାଗି ଲାଗୁଛେ। ତ ଇନ କିନି ପାଇପ୍ ଗୁଟେ ଘିନି ଆନଲେ କେତେ ଦିନ୍ ଲୋକର୍ ଜିନିଷ୍ ଥି ୟୁଜ୍ କରୁଥିବ ତୁମେ? ଭାବଲି ନିଜର୍ ଜିନିଷ୍‌କେ ଆମେ ନିଜେ ଲଗେଇ ପକାସୁଁ, ଲୋକର୍‌ଟା ଦେଇଦେମୁ ବୋଲିକରି। ତ ଯେତେ ଥର୍ ଲଗାବାର୍ ଲାଗି ଚେଷ୍ଟା କନି କିନି, ହେତ୍କି ଥର୍ ହିଟି ଏଖା ଯାଉଥିଲା। ଗୁଟେ ଜିନିଷ୍‌କେ କଟି କରି ଆନଲେ ସିନା ହେବା ନା କହ, ନିଜର୍ ମନମାନି ଆନଲେ ଥୋଡ଼ି ହେବା କେଁ? ଇ ପାଇପ୍ ଛୋଟ୍‌ଟା ହେଲେ ସେ ପାଇପ୍ ବଡ଼ଟା କାମ୍ ତ ଦେଲା ନାଇଁ। ତାର୍ ପରେ କିନି ହେଟାକେ ମୁଇଁ ସାଇଡ୍ କଲି ଆର୍ ସେ ପାଇପ୍‌କେ ଫେର୍ ଥରେ ଆନଲି ଆର୍ ସେ ପୁର୍ନା ପାଇପ୍‌କେ ଲଗାଲି। ତ ମତେ କିନି ଢେର୍ ସାରା କମେଣ୍ଟ ଆସିଥିଲା। କମେଣ୍ଟ ମାନେ କାଣା, ମୁଇଁ କାଲି ଗୁଟେ ଭିଡିଓ ଦେଇଥିଲି ଯେନେ କି ଆମର୍ ପଲଙ୍କଟା ଭାଙ୍ଗି ଗଲା ବୋଲି। ତ ଆପଣମାନଙ୍କୁ ବି ସେଥି ଟିକେ ଭିଜୁଆଲ୍ ଦେଖେଇ ଦଉଛେଁ। ତ ଇଟା ହଉଛେ ୱାନ୍ ଆଣ୍ଡ ଓନ୍ଲି ଆମର୍ ପଲଙ୍କ୍, ଯେନ୍‌ଟା କି ମୁଇଁ ୟୁଟ୍ୟୁବ୍‌ର ପେମେଣ୍ଟ ପଇସାକେ 2 ମାସ୍ ତକ୍ ସଞ୍ଚୟ କରିଥିଲି, ତାର୍ ପରେ ଯାଇକରି ଆନିଥିଲି। ତ ମତେ କିନି କମେଣ୍ଟ ଆସିଥିଲା, "ଦିଦି, ତମେ କେତେ ଟଙ୍କା ଦେଇଥିଲ ତମର୍ ଇ ପଲଙ୍କ୍?" ବୋଲିକରି। ତ ଆମର୍ ଇ ପଲଙ୍କ୍ କିନି ମୁଇଁ ଦେଇଥିଲି ଗଦି ସାଙ୍ଗେ 28,000 ଟଙ୍କା, ଯେନ୍‌ଟା କି ଗାଡ଼ି ଭାଡ଼ା ଭୁଡ଼ି ସବୁ ମିକ୍ସ ଥିଲା ସେଥି। ତ ତାର୍ ସାଙ୍ଗେ କିନି ଆମେ 28,000 ଟଙ୍କା ଦେଇଥିଲୁ, ଯେନ୍‌ଟା କି ଗଦି, ପଲଙ୍କ୍ ଆର୍ ଆନା ନିଆ ସବୁ ଜିନିଷ୍‌ଟା ହେଇକରି। ଆର୍ ପଲଙ୍କ୍‌ଟା କିନି ଲଗେଇ ଦେଇ ନାଇଁ ଆସିଥିଲେ, ତ ଆମେ ନିଜେ ହିଁ ସେଟାକେ ଲଗେଇ ପକେଇଥିଲୁ। ତ ଆମେ କିନି ଯାଇଥିଲୁ ହେନ୍ତା ନର୍ମାଲି ଦେଖବାର୍ ଲାଗି, ଲେକିନ୍ ସେନୁ କିନି ମନ୍ ଆସିଗଲା ବେଲ୍‌କେ କିନି ଆନି ପକାଲୁ। ଆରୁ ସେତେବେଲେ ମୁଇଁ ଏବେ ଯେତେ ଟିକେ ସ୍ମାର୍ଟ ଅଛେଁ, ହେତେବେଲେ ଟିକେ ନାଇଁ ଥିଲି, ମାନେ ଗେବଲି ବାଗି ଥିନି ବଲ ତ। ତ ଇଟା ଯେତେବେଲେ କିନି ଭାଙ୍ଗି ଗଲା, ଆରୁ ମୁଇଁ କମେଣ୍ଟରେ ମାନେ କହ ବୋଲିକରି କହିଥିଲି, ତ ମୋର୍ କିଛି ଭାଇ ଭଉଣୀ ମାନେ ଯେନ୍‌ମାନେ କି ମତେ କମେଣ୍ଟ କରିଥିଲେ, "ଦିଦି, ସାଇଡ୍ ବାଟଟା ଘିନି ଆନବ, ହେନ୍ତା ବି 4000 କି 3000 କି 2-4 ହଜାର୍ ଏନ୍ତା ମିଲି ଯାଏସି" ବୋଲିକରି କମେଣ୍ଟ କରିଥିଲେ। ତ ଭାବୁଛେଁ ଏନ୍ତାଟା ଗୁଟେ ଆନମି। ଆରୁ ଦେଖ, ଶୁଇ ହଉଛେ, ଏନ୍ତା ନାଇଁ ସେ ଶୁଇ ନାଇଁ ହେବାର୍ ବୋଲିକରି। ଲେକିନ୍ ଇ ଯେନ୍ ଖୁଲା ଅଛି କିନି, ଇଆଡ଼ୁ ମୂଷା ଯଦି ସମ୍‌ବା ବେଲେ ଟିକେ ଅସୁବିଧା ହେଇଯିବା। ମୁଇଁ କିନି ଯେନ୍ ତନୁଜା ଦିଦି ଏନ୍ତାଟା ଗୁଟେ ଆନିଥିଲେ କିନି, ସେଟା ଦେଖିକରି ଏଖା ମୁଇଁ ବି ଏନ୍ତାଟା ନେସିଁ ଯେ ଭଲ୍ ଥିବା ବୋଲି ଜାନେ। ଲେକିନ୍ ସେଟାର୍ କାଠଟା ଭଲ୍ ବି ଥାଇପାରେ, ଲେକିନ୍ ଆମର୍ ଇଟା କିନି ଫସ୍କା କାଠ ବାହାରିଲା। ତ ଭିତରକେ ତ ଆମେ ସମ୍‌ବାର୍ ନାଇଁ। ସେ ଲୋକଟା କହେଲା ମୋଟା ପଟା, ମୋଟା ପଟା ବୋଲିକରି ଆମେ ବି ବିଶ୍ୱାସ କରି ପକାଲୁ। ଆମେ ତ ଇ ଉପରେ କିଛି ନଲେଜ୍ ନାଇଁ ଥିଲା। ଏବେ ମୁଇଁ ମାତର୍ ଗୁଗୁଲରେ ସର୍ଚ୍ଚ କରସିଁ, ୟୁଟ୍ୟୁବରେ ସର୍ଚ୍ଚ କରସିଁ, ସବୁ ଦେଖା ଦୁଖି କରସିଁ, ଲୋକକେ ବୁଝସିଁ, ତାର୍ ପରେ ଯାଇକରି ଗୁଟେ ଜିନିଷଟା ଘିନସିଁ। ଲେକିନ୍ ସେତେବେଲେ ଆମର୍ ତ ହେନ୍ତା ହଉ ନାଇଁ ଥିଲା, ଯେନ୍‌ଟା ଆମେ ମନ୍ କଲୁ କି ଘିନି ପକାଲୁ, ଆମେ କେଁ ଜାନୁଥିଲୁ? ସେତେବେଲେ ମୁଇଁ ପଟା ରଟା ଜିନିଷ୍ ବି ନାଇଁ ଜାନୁଥିଲି। ଏଛେନ୍ ଯଦି ଧର ଆମେ କିନି ଗୁଟେ ଶାଢ଼ୀଟେ ଘିନି ଗଲୁ, କଥାକେ କହୁଛେଁ ଯେ ତମକେ ଯଦି ସେ କହେଲା 12,000 ଟଙ୍କା, ତମେ ଯଦି କିନି ଯଦି ସେ ଶାଢ଼ୀକେ ମାଙ୍ଗବାର୍ ଅଛି, ତମେ କେତେ ଟଙ୍କାରେ ମାଙ୍ଗବ? ମତେ ଘାଏ କମେଣ୍ଟ କର। ତମେ ମାଙ୍ଗବ 8000 କି 10,000 ତି, ହାଁ, ଚାଲ, ବେଶୀ ସେ ବେଶୀ 10,000। ତମେ ଯଦି ଇଜ୍ଜତ ଟିକେ ଦେଖିକରି ଯଦି ମାଙ୍ଗବ ବେଲେ 10,000। ମୁଇଁ କେତେ ତି ମାଙ୍ଗମି ଆଜିକା ଡେଟ୍‌ରେ? 5000। ପହେଲା ତ 4.5 କହେମି, ତାପରେ 5, ତାର୍ ପରେ 5.5, ସେନୁ ଏକ ପଇସା ଅଧିକା ନାଇଁ ଦିଏ, ଟୁଟଲା ମାନେ ଟୁଟଲା। ତ ଏବେ ଯେନ୍ତା ମୁଇଁ ପଟାସି, ସେତେବେଲେ ଏନ୍ତା ଜିନିଷ୍ ମୁଇଁ ଜାନି ନାଇଁ ଥିଲି। ତ ସେ ମତେ ଯେତେ ଟଙ୍କା କହେଲା କି ମୁଇଁ ହେତେ ଟଙ୍କା ଦେଇକରି ଆନି ପକାଲି। ଆର୍ ସେତେବେଲେ ମୁଇଁ କାହାକେ କଥା କହି ନାଇଁ ପାରୁଥିଲି। ଏବେ ଯେତେବେଲେ ୟୁଟ୍ୟୁବ୍‌କେ ଆସ୍‌ନି ଆର୍ ତାର୍ ପରେ ମୁଇଁ ଟିକେ ମାନେ ଟିକେ ଫଡୁଆଲ୍ ହେନି ବଲ ତ ୟୁଟ୍ୟୁବ୍‌ରୁ ମତେ ଗୁଟେ ଜିନିଷ୍‌ଟା ମିଲଲା। ତ କାଁ କର୍ମି ଆର୍ କହ? ବାକି କିନି ଭାଙ୍ଗଲା ତ ଭାଙ୍ଗଲା, ଆର୍ କାଁ କର୍ବା? ଝୁମୁରା ତ ରାଏତ୍ ଭର୍ ମତେ ବି ନାଇଁ ପଡ଼ଲା ଟେନସନ୍ ମାଡ଼େ। ତାର୍ ପରେ କିନି ସକାଲେ ଉଠିକରି ମୁଇଁ ଘରର୍ କାମ୍ କରବାରେ ଲାଗି ପଡ଼ନି। ଇ ଯେନ୍ କ୍ୱାର୍ଟର ବନେଇଛୁ କିନି, ଏତ୍କି ବଡ଼୍ କ୍ୱାର୍ଟର କାଁ କରବ ଦିଦି ବୋଲୁଥିଲେ। ତ କାଣା କାଣା କର୍ମି ଯେ ଆଗ୍‌ରୁ ଆଗ୍‌ରୁ କହେମି ବଏଲେ ଭିଡିଓକେ ଦେଖବ କେନ୍ତା କରି? ହେଥିର୍ ଲାଗି ଟିକେ ଟାଇମ୍ ନେଇକରି କହେମି। ତ ଇ ଯେନ୍ କ୍ୱାର୍ଟର ନାଇଁ କେଁ, ଇଟା ଗୁଟେ ହି କ୍ୱାର୍ଟର ବନବା, ଦୁଇଟା କ୍ୱାର୍ଟର ନାଇଁ ବନା ହେ। କାଏଁଥିର୍ ଲାଗି ନାଇଁ ବନା ହେ, ସେଟା ମୁଇଁ ଆଗ୍‌କେ ବତାମି। ଦେଖବ ଖାଲି ମୁଇଁ କାଣା ପ୍ଲାନିଂ କରିଛେଁ ଯେ ଆର୍ କାଣା ବନାମି ଯେ, ହେଲା। ତ ଖାଲି ପଇସା ଟିକେ ହେଇଯାଉ ହାତେ ପାତେ ଆରୁ ତ ହେଇ ପ୍ଲାନିଂ କରିଛେଁ। ତ ଇନ କିନି ମୁଇଁ ଭାବଲି ଯେ ଆମେ ଇନ ଗାଧମା ଆରୁ ଯେନ୍ ପାଏନ୍‌ଟା ବି ହେବା କିନି ଇନ ଭିତରେ ନା ଭର୍ତ୍ତି ହେବା, ଯେ ତଲେ ଯେନ୍ ମାଏଟ୍ ଅଛେ ଆର୍ ଉପରେ ଯେନ୍ ବାଏଲ୍ ପାଟିଛୁଁ, ଇଟା ଟିକେ ବସିଯିବା ବୋଲିକରି। ତ ସେଥିର୍ ଲାଗି ଇନ ସବୁ କପଡ଼ା ଲତା ଆନି ପକାଲି। ଇନ ଜଖା ଜୁଖି କର୍ମି ବୋଲେ ତ ଇଟା କାଚି ନାଇଁ ହୁଏ ନା, ପଥର୍ ନାଇଁ ନା, ସେଥିର୍ ଲାଗି କାଚବାଟା ହେନ କାଚ୍ମି, ଇନ ଅଖଲା ଉଖଲି କର୍ମି, ଇନ ଗଧା ବୁଡ଼ା କରିଦେମି। ଆର୍ ଆୟୁ ଅଂଶିକା ବି ଇନ ଏଖା ଗଧା ବୁଡ଼ା କରବେ। ତ ଇନ ମୁଇଁ ଯେତେବେଲେ କାମ୍ କରୁଥିସି, ମୋର୍ ପାଖେ ସବୁ ଲୋକ୍ ଥିସନ୍, ମତେ ବି ଭଲ୍ ଲାଗୁଥିସି। ଟୁଣ୍ ଜବରେନ୍ ଜବରେନ୍ କେତେ ଜଲ୍ଦି କାମ୍ ବି ସରି ଯାଏସି, ଜଣା ହେଲେ ପଡ଼ସି କାଁ କହ? ଆର୍ ଲେକିନ୍ ପିଲା ଛୁଆ ମୁଇଁ ହିଁ ଚରାବାର୍ ଲାଗି ଅଛେଁ ବାଗି ଲାଗ୍‌ସି ଘାଏ ଘାଏରେ, ସତ୍ କହିଲେ ହେବା। ତ ଗୁଟେ ଟବ୍‌କେ ହେଦିନ ଦେବ୍ ଫଟେଇ ଦେଇଛନ୍, ତ ଆର୍ ଗୁଟେ ଟବ୍ ଅଛେ ବେଲକେ ଗୁଟେ ଟବ୍‌ରେ ମୁଇଁ ଗଧା ବୁଡ଼ା ସବୁ ଜିନିଷ୍‌ଟା ସାରବାର୍ ଲାଗି ପଡୁଛେ। ତ ଜଲ୍ଦି କରି ଗାଧି ସାରସି ଆରୁ। ତ ଇନ ମୁଇଁ ଗାଧି ସାରଲି ନା, ଲିପଷ୍ଟିକ୍ ପାଉଡର ଟିକେ ମୁହଁରେ ଲଗେଇଦେଲି। ଇଟାର୍ ବିନା ତ ମୋର୍ ସକାଲେ ନାଇଁ ପାଏ। ଆର୍ ଦେବ୍ ଆମର୍ କିନି ବଜାର୍ ନାଇଁ ଯିବାର୍, ଘର୍ କାମ୍ ଟିକେ ହଉଛେ ବେଲକେ କିନି ଘରର୍ କାମ୍ କବା ଟିକେ ସାରି ଦୁଆ, ଜୁଡ଼ା ଜୁଡ଼ି କାମ୍‌ଟା ମୁଇଁ କରିଦେମି ନା, ଆରୁ ମାନେ ମୁଇଁ କରେଇଦେମି। ମୁଇଁ କରିଦେମି ବୋଲେ ମୋର୍ ହାତେ ଥୋଡ଼ି କରମି କେଁ? କରେଇଦେମି ମୁଇଁ, ଆର୍ ତମେ ଖାଲି ଟିକେ ବିମ୍ ପତର୍ ପକେଇ ଦିଅ ଆର୍ ମିସ୍ତ୍ରୀ ପତର୍‌କେ ଲଗେଇ ଦିଅ, ଆର୍ ତାର୍ ପରେ ତମେ ବଜାର୍ କଣ୍ଟିନ୍ୟୁ କରବ ନା ବେନି। କେନ୍ଥିର୍ ଲାଗି କି ଇ ମାସେ ଯଦି ଆମେ ବଜାର୍ କଣ୍ଟିନ୍ୟୁ ନାଇଁ କରମା, ଆସବାର୍ ମାସେ ଆମର୍ ଗ୍ରୁପ୍ ପତର୍ ଭରବାର୍ ଲାଗି ବହୁତ୍ ଟିକେ ଅସୁବିଧା ହେବା। ବଜାର୍ ପତର୍ ଯଉଥିଲେ ସେଟା ହେବା ନା କହ କିନି? ତ ସେତ୍କି ଭିତରେ କିନି କେବେ କେବେ ଆମର୍ ଚାହା ପାଏନ୍ ବନାବାଟା ବି ସ୍କିପ୍ ହେଇଯାଏସି। ଆର୍ ଦେବ୍ କାଁ ବୋଲୁଛନ୍ କି ଚାହା ଚୁହି କାଣା ନାସ୍ତା ପତର୍ ବନିଛେ କି ନାଇଁ ବୋଲିକରି। ତ ମୁଇଁ କହେଲି ଯେ ଆମର୍ ଘରେ ପ୍ରାୟ ଦିନ୍ ହେନ୍ତା ନାସ୍ତା ନାଇଁ ବନେ, ତମେ ଏଇ 2 ଦିନ୍ ହେଲା ଦେଖୁଛ ବୋଲି ସିନା ଅଛ ଯେ ଦେଖୁଛ, ନାଇଁ ହେଲେ କିନି ଆମେ ପ୍ରାୟ ହେନ୍ତା ହିଁ ରହିଯାଏସୁଁ ବୋଲିକରି। ତ ଇନ କିନି ରେହେଲ୍ ସେଙ୍ଗା ଥିଲା, ପହେଲା ତ ଭାବଲି ଅଣ୍ଡା ରାନ୍ଧମି ବୋଲିକରି, ତାର୍ ପରେ ରେହେଲ୍ ସେଙ୍ଗା ଥିଲା। ତ ରେହେଲ୍ ସେଙ୍ଗାକେ କିନି ତମେ ବାଇଗନ୍ ପାତଲଘଣ୍ଟା ଦେଇକରି ରାନ୍ଧବ କି ତମେ ଏନ୍ତା ପାତଲଘଣ୍ଟା ଖଟା କରବ ବେଲେ ଭଲ୍ ଲାଗ୍‌ସି। ସକାଲୁ ଚାହା ତ ନାଇଁ ପିଇବାର୍, ହେଥିର୍ ଲାଗି କିନି ମତେ ବି ଭୋକ୍ ଛଟପଟ ହେଇଗଲା ନା। କେତେବେଲକେ ଟିକେ ବନେଇ କରି ଖାଇଦେସି ବେନି, ଆର୍ ସେ ଆଡ଼କେ ଅଣ୍ଡା ଆର୍ ଆଲୁକେ ସିଝେଇ ଦେଇଛେଁ, ଯେନ୍ଟାକି ମୁଇଁ ନାଇଁ ରାନ୍ଧେନା। ପଖାଲ୍ ଟିକେ କରିଦେମି କି ଭାତ୍ ଟିକେ କରିଦେମି, ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ପାତଲଘଣ୍ଟା ଖଟା ଟିକେ କରିଦେମି। ତ ହରବର ତରବର ବେଲକେ କିନି ଆଏଜ୍ ଗୁଟେ ଗଡ଼ବଡ଼ଟା କରିଦେନି, ଯେନ୍ଟାକି ମତେ ରେହେଲ୍‌କେ ସିଝାବାର୍ ଥିଲା। ତାର୍ ଯେନ୍ କଷାପନ୍ ଟିକେ ଥିସି କିନି ସିଝେଇ ଦେଲେ ଭାଗି ଯାଏସି, ଲେକିନ୍ ମୁଇଁ କାଣା ଭାବଲି, ଏନ୍ତା ହିଁ ସିଝି ଯିବା ନା ବୁଆ, ଆର୍ ଅଲଗା ସେ ନାଇଁ ସିଝା ହେବେନି। ତାପରେ ସେନ କିନି ସବୁଟାକେ ଡାଏଲ୍ ଦେନି, ଡାଲି ସାରଲା ପରେ ମସଲା ମୁସଲି, ନୁନ୍ ନୁନା ଦେନି, ଆର୍ ଚିନି ନାଇଁ ଦି ମୁଇଁ। ମତେ କିନି କମେଣ୍ଟ କରସନ୍ ଯେ ତମେ ଦିଦି ଚିନି ଦେସ ଖଟାତି ବୋଲିକରି, ଟିକେ ଭଲ୍ ଲାଗ୍‌ସି ବୋ ଖଟାତି ଚିନି ଦେଲେ। ବେଲେ ଦେଖ, ମୋର୍ ବାପା କିନି ଯେତେବେଲେ ଯେନ୍ ପଶୁ ଡାକ୍ତର ନାଇଁ ହେଇଥାଇତାଲି ବୋଲ ତ, ଡକ୍ଟର ବେଲେ ଫେର୍ ଡକ୍ଟର ତମର୍ ବାପା କେନ୍ତା କର୍ ହେଲେ ବଲସ ଫେର୍। ତ ଯେତେବେଲେ କିନି ସେନ ନାଇଁ ଲାଗିଥେଇ, ସେତେବେଲେ କି ମୋର୍ ବାପା କିନି ଟ୍ରକ୍ ଚଲାହନ୍। ତ ସେମାନେ ଯେନ୍ କଟକ୍ ଇଆଡ଼େ ମାନେ ଯନ୍, ତ ସିଆଡ଼େ ରନ୍ଧା ବଢ଼ା ଟିକେ ସେନ୍ତା ଶିଖି ଯାଇଛନ୍, ଯେନ୍ତା କି ଆମ ଘରେ ଚିକେନ୍‌ରେ, ମଟନ୍‌ରେ ଆଲୁ ପକାସନ୍, ତାର୍ ପରେ ହେନ୍ତା ଟିକେ ବାଇଗନ୍ ପୁଡ଼ା କରସନ୍ କି ଏନ୍ତା ଏନ୍ତା ଜିନିଷ୍ ମାନେ କରସନ୍। ହେଇ ସବୁ ଜିନିଷ୍ ଦେଖି କରିକିନି ମତେ ବି ଖଟାରେ ଚିନି ପକାବାର ଅଭ୍ୟାସ୍ ହେଇଯାଇଛେ। ଆଏଜ୍ କିନି ମୁଇଁ ବନାମି ଆଲୁ ଚାଟ୍, ଆରୁ ଖାଇବାର୍ ଲାଗି ବହୁତ ଦିନ ଇଚ୍ଛା ହଉଥିଲା, ତ ମୁଇଁ ଆଲୁକେ ସିଝେଇ କରି ଅଲରେଡ଼ି ରଖିଛେଁ, ଦେଖି ପାରୁଥିବ। ତ ବନାବାର ଷ୍ଟାର୍ଟ କର୍ମା। କ୍ୟା କ୍ୟା ସାମଗ୍ରୀ ଲାଗ୍‌ସି, ମୁଇଁ ଗୋଟେ ଗୋଟେ କରି ଆଜ୍ ବନବା ଆମ ଘରେ ଢିଙ୍କା ଢିଙ୍କା ଚିକା। ଇଟା ତ ମୁଇଁ ଭାବିଥିଲି ଆଲୁ ଚପ୍ ବନାମି ବୋଲିକରି ଅଣ୍ଡା ଦେଇକରି, ଅଣ୍ଡା ଆରୁ ଆଲୁ ରଖିନି ଚପ୍ ବନାମି ବୋଲିକରି। ଦେଖଲି ଯେ କିନି ଆରାରୁଟ୍ ପାଉଡର ନାଇଁ ଥିଲା, ତ ଆର୍ କାଣା କଲି ତାଲି, ଆଲୁକେ ଦୁଇ ଦୁଇ ପିସ୍ କରି କାଟିଦେଲି। ତାପରେ ସେନ ଚାଉଲ୍ ଗୁଣ୍ଡ ଟିକେ ଦେନି, ଟିକେ କ୍ରିସ୍ପି ବନବା ବୋଲିକରି। ଆର୍ ସେନ ଦେମି ମୁଇଁ ବେସନ୍, ଆରୁ କିନି ଗୁଟେ ପେଷ୍ଟ ବାଟି କରି ଦେମି, ଯେନ କି ଅଦା, ଲେସୁନ୍, ଧନିଆ ପତର୍ ଆର୍ ମିର୍ଚାର ପେଷ୍ଟ। ଇଟା କିନି ଆଲୁକେ ମୁଇଁ ଗୁଟେ ଭିଡିଓରେ ଦେଖିଥିଲି ଯେ ଏନ୍ତା କରି ବନେଇ କରି ଖାଇଲେ। ଏକ୍ଚୁଆଲି ଆଲୁ ଗୁଟେ ଜିନିଷ୍ ଏନ୍ତା ଥିସି ଯେ କିନି ତମେ ଖାଲି ଆଲୁକେ ବି ଟିକେ ଭାଜି ଦେଇକରି ସେନ ଟମାଟୋ ଚଟନି କି ଧର ଧନିଆ ଚଟନି ଟିକେ ଏନ୍ତା ପକେଇଦେବ ବେଲେ କିନି ଟେଷ୍ଟ ଲାଗିଯାଏସି। ମୁଇଁ ତ ମାନେ ନୁନ୍ ଦେଇକରି ସିଝେଇ ଦେସି ଆର୍ ଭାଜି ଦେଇକରି ବି ହେନ୍ତା ହେନ୍ତା ବି ଖାଇଦେସି। ଆଲୁ ଗୁଟେ ଏନ୍ତା ଜିନିଷ୍ ଯେ କିନି ସବୁ ଜିନିଷ୍ରେ ମତେ ସ୍ୱାଦ୍ ଆଏସି, ଯାହା ଗୁଟେ ବନାଲେ ବି ସ୍ୱାଦ୍ ଲାଗ୍ସି। ତ ମୁଇଁ କାଣା ଭାବଲି, ଏନ୍ତା କରି ବନେଇ ପକାସି ବୋଲିକରି। ଆଉ ଇଟାର୍ ସାଙ୍ଗେ କିନି ଯେନ୍ ତେତେଲ୍ ଚଟନି ବନେଇଥିଲି, ଏବେ ବି କିନି ସେ ଚଟନି ଲାଗି କିନି ମୋର୍ ମୁହଁରୁ ପାଏନ୍ ଆସୁଛେ, ମାନେ ଏତେ ଟେଷ୍ଟି ବନେଇଥିଲା, ମୁଇଁ କାଣା କହେମି। ମୁଇଁ ଭାବି ନାଇଁ ଥେଇ ଯେ ନାଇଁ କେଁ ନର୍ମାଲ୍ ଗୁଟେ ଚଟନି ଏତେ ଟେଷ୍ଟ ଲାଗ୍ସି ବୋଲିକରି। ତ ଇନ କିନି ଢେର୍ ସାରା ମିର୍ଚା, ଢେର୍ ସାରା ଲେସୁନ୍, 1 ଇଞ୍ଚ ଅଦା ଆର୍ ଧନିଆ ପତର୍ ଦେଇକରି, ପାଏନ୍ ଟିକେ ଦେଇକରି ପହେଲା ଏଟାକେ ବାଟି ଦେମି। ବାଟି କରିକିନି ହେନ ଯେନ୍ ପେଷ୍ଟ ଦେମି, ଆରୁ ଯେନ୍ ବେସନ୍ ଦେଇଛେଁ, ସେନ ଟିକେ ମିର୍ଚା ଗୁଣ୍ଡ, ଧନିଆ ଜିରା ଗୁଣ୍ଡ, ଇ ସବୁ ଯେନ୍ ନାଇଁ ଦେଇଛେଁ କେଁ, ହେନ ମିକ୍ସ କରମି। ତେଲ୍ ବି ରଖି ସାରିଛେଁ, ସେଟାକେ ମୁଇଁ ଛାନମି। ଆଉ ଇଟା କିନି ଧନିଆ ପତର୍ ପୁରା ମଞ୍ଜି ହେଇଗଲା ନା, ମଞ୍ଜି ହେଲାଟା ପୁରା ଦେଶୀଟା, ବହୁତ ବଢ଼ିଆ ବାସ୍ନା ଆସୁଥିଲା। ଦେଶୀର ବାସ୍ନା ଯେନ୍ ଆଏସି ଯେ କିନି ମାନେ ପୁରା ଘମ୍ ଘମି ଯାଏସି। ଗୁଟେ ପତର୍ ଘରେ ପଡ଼ିଥିବା କିନି ପୁରା ଘର୍ ସାରା ମହକି ଯାଉଥିସି। ତାର୍ ପରେ ଇଟାକେ ମୁଇଁ ବାଟି କରି ବାହାର୍ କରିଦେମି ତାର୍ ପେଷ୍ଟକେ। ପେଷ୍ଟକେ ବାହାର୍ କରିକରି ଇଟାକେ ଭଲସେ କରି ମିକ୍ସ କରିଦେମି ଟିକେ ବାଗି କିନି, ହେତିର୍ ଢକନ୍ ଢୁକନା ବି ପୁଛବାର୍ ଲାଗି ପଡ଼୍ସି। ତ ଇନ ଇଟାକେ ମିକ୍ସ କରିଦେମି ଆରୁ ଗରମା ଗରମ ତେଲ୍ରେ କିନି ଇଟାକେ ମୁଇଁ ଛାନିଦେମି। ଛାନି କରି ତ ଚଟନି ସାଙ୍ଗେ ବୁଥି ବୁଥି ଖାଇଦେମା, ପୁରା ଏନ୍ତା ଟେଷ୍ଟି ଲାଗୁଥିଲା, କାଣା କହେମି। ଆର୍ ଏବେ ତକ୍ ବି ମୋର୍ ମୁହଁରୁ ପାଏନ୍ ବାହାରୁଛି ଆର୍ ମୁଇଁ ତ ସବୁ ବି ଖାଇଦେମି। ମାନେ ଖାଏବାଟା କିନି ମୁଇଁ କଣ୍ଟ୍ରୋଲ୍ ନାଇଁ କରିପାରେ। ସତ୍ କହେଲେ ହେବା, ମୁଇଁ ଯାହା ହେଇଯାଉ, ମାନେ ଦୁନିଆ ପୃଥିବୀ ଭାସି ଯାଉଥାଉ, ଲେକିନ୍ ମୁଇଁ ଖାଏବାର୍ ଉପରେ ଟିକେ କଣ୍ଟ୍ରୋଲ୍ କରି ନାଇଁ ପାରେ, ଯେନ୍ଟାକି ମୋର୍ ବହୁତ ବଡ଼ କମଜୋରି ଏ। ତ ଆପଣମାନଙ୍କୁ କାଣା ଭଲ୍ ଲାଗ୍ସି କହେବେ, ଆର୍ ଆପଣମାନଙ୍କର୍ ଓଜନ୍ କେତେ ଯେ ଆଜ୍ ଘାଏ ମୋର୍ ସାଙ୍ଗେ ସେୟାର କରବେ, ହେଁ। ମତେ ଲାଗ୍ସି ଯେ ମୁଇଁ ହିଁ ଭୁସ୍କି ଅଛେଁ ବୋଲିକରି, ଲେକିନ୍ ଆପଣମାନଙ୍କର୍ ବି ସେୟାର କରବେ। ତ ଇନ ତାପରେ ଲେସୁନ୍ ଟିକେ, ଅଦା ଟିକେ ବାହାର୍ କଲି, ଆରୁ ଧନିଆ ପତର୍ ଟିକେ ଦେମି, ଆରୁ ପାତଲଘଣ୍ଟା ଫାଲେ, ନୁନ୍, ଚିନି ଆର୍ ତେତେଲ୍ ଦେଇକରି ଇଟାର୍ କିନି ମୁଇଁ ଚଟନି ବନାମି। ହେନ୍ତା ତ ଧନିଆ ପତର୍ ଟିକେ ଅଧିକା ହିଁ ଦେଇଥିତି, ଲେକିନ୍ ଧନିଆ ପତର୍ ନାଇଁ ଥିଲା କିନି ବୋ, କାଏଁ କର୍ମା ଆରୁ? ବାସ୍ନା ବାସ୍ନା ଲାଗି ବି ତ ଦେବାର୍ ଲାଗି ପଡ଼ବା। ତାର୍ ପରେ କିନି ଇନ ମିର୍ଚା ଦେଲି, ମିର୍ଚା ସାଙ୍ଗେ କିନି ଲେସୁନ୍ ଦୁଇ ତିନ୍ କଲି ଦେଇଦେମି, ବହୁତ ଟେଷ୍ଟ ଲାଗ୍ସି। ଆର୍ ଏନ୍ତା ଚଟନି ମାନେ କିନି ଏନ୍ତା ଲାଗ୍ସି କିନି ସବୁ ଖାଇ ପକାବାର୍ ଲାଗ୍ସି, ଲେକିନ୍ ଚଟନି ଜିନିଷ୍ ବି ବେଶୀ ଖାଇ ନାଇଁ ହୁଏ, ଜାନିଛ ତ। ତ ଇନ ତେତେଲ୍କେ ମୁଇଁ ଧୁଇଲି, ତାପରେ ବୁତରେଇ କରି ରଖିଦେଇଥିଲି। ଆଉ ଇନ ପାତଲଘଣ୍ଟା ଫାଲେ ଦେଇଦେଲି, ତାର୍ ସାଙ୍ଗେ ସାଙ୍ଗେ ଫେର୍ ଚିନି ଟିକେ ଦେଇଦେମି। ଆର୍ ଆମେ ଚିନି କେ କିନି କେବେ ବି ଡବାରେ ନାଇଁ ଭରୁ। ଆମର୍ ଘରତି ହଉ ନି କେଁ 300ଟା ଡବା ଥାଉ, ବାକି ଆମେ ଚିନିକେ ଡବାରେ ନାଇଁ ଭରୁ। କାଏଁଥିର୍ ଲାଗି କି ଯଦି ଆମେ ଡବାରେ ଭରିଦେମୁ, ତାର୍ ଆର ଦିନ ଚିନି ହେନ ଚିନିରେ ଚାଟି ହେଇଯାଏସି। ହେଥିର୍ ଲାଗି ମୁଇଁ କିନି ଜରି ସାଙ୍ଗେ ହିଁ ରଖ୍ସି। ଡବା ଅଛେ, ବହୁତ ସାରା ଡବା ଅଛେ, ଲେକିନ୍ ମୁଇଁ ଚିନି ରଖବାର୍ ଲାଗି ଗୁଟେ ଡବା ବି ନାଇଁ ପାଏ। ଇଟା ସତ୍ କଥା ଏ। ତ ଗନ୍ଧ୍ରି ଚାଟି ହେଇଯାଏସି, କଲା ଚାଟି ହେଇଯାଏସି, ଚିକ୍ ଚାଟି ହେଇଯାଏସି, ଢୁଙ୍ଗା ଚାଟି ହେଇଯାଏସି, କେତେ ପ୍ରକାର୍ ଚାଟି ହେଇଯାଏସି ବୋ, କାଣା କହେବ ଆରୁ। ତ ତେଲ୍ ଗରମ୍ ହେଇଛେ ବେଲକେ କିନି ଗରମା ଗରମ୍ ତେଲ୍ରେ ମୁଇଁ ନଲି ଦୁଇଟା ଛାନି ପକାସିଁ ବଲିଲି, ଆରୁ ଇନ କିନି ନଲି ଦୁଇଟା ଛାନବାର୍ ପ୍ରିପାରେସନ୍ କରୁଥିଲି। ତ ସବୁ ଡବା ପତର୍ ମାନକେ ଇଆଡ଼େ ନେଇ କାଏଁ ମିନ ଗୁଟେ ସମସି ବେଲକେ ସବୁ ଡବା ପତର୍ ମାନକେ ପକେଇ ଦେସି। ସବୁଦିନଟା ସବୁଦିନ ରଖବାର୍ ଲାଗି ପଡ଼୍ସି ମତେ, ଆର୍ କାଁ କରବ? ଇଟା ତ ଦୁଃଖ ଏ, ଆରୁ କାଏଁ। କେବକେ ଇନ ଝରକା ଗୁଟେ ଲଗାତୁଁ ବାଗି ଲାଗୁଛେ, ଲେକିନ୍ ଝରକାର ଆମର ବହୁତ ଦୂର୍ ଦୂର୍ ତକ୍ ନାତା ନାଇଁ ଏ। ସତ୍ କଥା ଇଟା ଏ। ତ ବସ୍ ସେଟା ଥିଲା କଥା। ଆରୁ ଯେନ୍ ପଲଙ୍ଗ କିନି ମୁଇଁ ଯେନ୍ ଘିନିଥିଲି, 2 ମାସ୍ର ପଲଙ୍ଗ ପଇସା ମୁଇଁ ଛାଞ୍ଚି ଛାଞ୍ଚି କରି, ଛାଞ୍ଚି ଛାଞ୍ଚି କରି ଘିନିଥିଲି। ମତେ ଏତ୍କି ବାଧୁଛେ ଯେ କିନି ମାନେ ମୁଇଁ କାଣା କହେମି, ଆରୁ ମତେ ବହୁତ ଖରାପ୍ ଲାଗୁଛେ ୟାର୍। ମୁଇଁ କିନି ବନେଇ କରଉଥିଲି, ଏକ୍ଚୁଆଲି ବନେଇ କରଉଥିଲି ବେଲକେ କିନି ବହୁତ ମେହେଙ୍ଗା କହିଲେ, ବହୁତ ମେହେଙ୍ଗା ମାନେ ବହୁତ ହି ମେହେଙ୍ଗା। ଯେନ୍ ଡିଜାଇନ୍ ମୁଇଁ କହେଲି କିନି, 40-50ରୁ କମ୍ କେ ବିଲକୁଲ୍ ନାଇଁ ହେଇପାରେ। ସର୍ଟକଟ୍ରେ କରବ ବେଲେ ବି 50 ତକ୍ ସରବା ବଏଲା କେ କିନି ମୁଇଁ ରେଡିମେଡ୍ ପଲଙ୍ଗ ଗୁଟେ ଘିନି ଆନ୍ନି, ଯେନ୍ଟା କି ମତେ ବହୁତ ଦୁଃଖ ଦେଲା ଇ ରେଡିମେଡ୍ ବାଲା ପଲଙ୍ଗ। ମୁଇଁ ଭାବୁଥିଲି ବେଶୀ ସେ ବେଶୀ କିନି ଜୀବନ ଭର୍ ନାଇଁ ଚାଲଲେ ବି 10 ବର୍ଷ ତ ଚାଲବା ବୋଲିକରି, 10 ବର୍ଷଟା କିନି ମୋର୍ 10ଟା ଦିନରେ ଧୋକା ଦେଇଦେଲା ଶଲା ପଲଙ୍ଗ, ଆରୁ ଭାଙ୍ଗି ଗଲା। ତ ଯିମା ଆର୍ ବୁଝମା ଫେର୍ ଯେ ହେବା କି ନାଇଁ ହୁଏ, କେନ୍ତା ହେବା ଯେ ନି କେଁ। ତ ଦେଖି ପକାମା ଘାଏ। ମତେ କିନି ମନ୍ ସୁଖ୍ ନାଇଁ ଲାଗ୍ବାର୍, ସେ ବାଟେ, ସେ ବାଟେ, ସେ ବାଟେ ଲାଗୁଛେ ଜାନିଛ। ଆଉ ଇ ପଲଙ୍ଗ କେ କିନି ଖସରା ଖୁସରି ନାଇଁ କରୁନା, ସେ କ୍ୱାର୍ଟର ଲାଗି କିନି ଅଲଗ୍ ସେ ଗୁଟେ ପଲଙ୍ଗ, ଗୁଟେ ଗଡରେଜ୍, ଗୁଟେ କୁଲର୍ ସବୁଟା ଆନବାର୍ ଲାଗି ପଡ଼ବା। କାଁ କରବା, ଆମକେ ଦେହେଜ୍ ଥି ତ କିଛି ମିଲବାର୍ ନାଇଁ, ଆର୍ ସବୁ ଜିନିଷଟା ଆମେ ନିଜକେ ହିଁ କରବାର୍ ଲାଗି ପଡ଼ସି। ଯେନ୍ ମାନେ କିନି ମୁଇଁ ଦେଖ୍ସି ଯେ ଆରେଞ୍ଜ ମ୍ୟାରେଜ୍ କରସନ୍ କିନି, ସେମାନେ କିଏ 50ରୁ ଷ୍ଟାର୍ଟ କରସି, କିଏ 40ରୁ ଷ୍ଟାର୍ଟ କରସି, କିଏ 80ରୁ ଷ୍ଟାର୍ଟ କରସି, କିଏ 90ରୁ, ମାନେ 90ରୁ ଷ୍ଟାର୍ଟ କରସି। ଆମେ ଗୁଟେ ଏନ୍ତା ଗୁଟେ ପର୍ସନ୍ ଯେ କିନି, ମାନେ ଆମର୍ ଲଭ୍ ମ୍ୟାରେଜ୍ ହେଇଥିତା କି ଆରେଞ୍ଜ ମ୍ୟାରେଜ୍ ହେଇଥିତା, ଯାହା ବି ହେଇଥିତା, ବାକି ଆମେ ଜିରୋରେ ହିଁ ଷ୍ଟାର୍ଟ କରିଥିତୁ। ମାନେ ନା ଆମର୍ ପାଖେ ଜମି ଅଛେ, ନା ଆମର୍ ପାଖେ ଖେତ୍ ଖଲିଆନ୍ ଅଛେ, ନା ଆମର୍ ପାଖେ ସୁନା ରୂପା ଅଛେ, ନା ଆମର୍ ପାଖେ ଘର୍ ଦୁଆର୍ ଅଛେ। ଆମେ ସବୁ କିନି ଜିରୋରୁ ହିଁ ଷ୍ଟାର୍ଟ କରୁଛୁଁ। ଆମର୍ ପାଖେ କିଛି ବି ନାଇଁ ନା, ଜାନିଛ କିନି। ମୋର୍ ଜାଗାରେ କିନି ଅଲଗା କେନ୍ ଟୁକେଲ୍ ଆସିଥିତା ବେଲେ ସେ ବି ଜିରୋରୁ ହିଁ ଷ୍ଟାର୍ଟ କରିଥିତା, କାରଣ ପୂର୍ବ ପୁରୁଷ ତ କିଛି ରଖବାର୍ ହିଁ ନାଇଁ ନା। ମୁଇଁ ଆସ୍ଲି ବୋଲିକରି ହେଟା ଦୁଃଖ ନାଇଁ ସେ, ମୋର୍ ଜାଗାରେ ଯେନ୍ ଟୁକେଲ୍ ଆସିଥିତା ବି ସେ ବି ଜିରୋରୁ ହିଁ ଷ୍ଟାର୍ଟ କରିଥିତା। ଆର୍ ଆମର୍ ଘରେ ପ୍ରାୟତଃ ଯେତେ ବି, ମୋର୍ କଥା ଛାଡ଼, ମୁଇଁ ତ ଯାହା ହେଲେ ବି ଲଭ୍ ମ୍ୟାରେଜ୍ କରିଛେଁ, ବାକି ଯେତେ ବି ଅଛନ୍ କିନି ବିହାତି କନିଆ ମାନେ ସଭେ ହିଁ ଜିରୋରୁ ହିଁ ଷ୍ଟାର୍ଟ କରୁଛନ୍। ମାନେ ତାକର୍ ପାଖେ ନା ଜମି ଅଛେ, ନା ଘର୍ ଡିହି ଅଛେ, ନା ସୁନା ଅଛେ, ନା ରୂପା ଅଛେ। ହଁ, ହେଟା ଅଲଗା କଥା, 20% ତାକର୍ ବୁଆ ଘର୍ ବାଟୁ ଯେନ୍ ଗୋଲ୍ଡର ଟିକେ କିଛି ମିଲିଛି, ହେଟା ଖାଲି ଅଛେ, ଆର୍ ବାକି କିଛି ନାଇଁ। ବାକି ମୋକେ ନିଜକେ ନିଜ୍ ପ୍ରାଉଡ୍ ଫିଲ୍ ହେସି। Thank you so much ଯେ ମୋର୍ ଉପରେ ମୁଇଁ ଏତ୍କି ପ୍ରାଉଡ୍ ଫିଲ୍ କରି ପାରୁଛେଁ, କେଁଥିର୍ ଲାଗି କି ମୋର୍ ପାଖେ କିଛି ନା କିଛି ଗୁଟେ ବି ଅଛେ, ଆର୍ ମୁଇଁ କିଛି ନା କିଛି ମୋର୍ ମେହନତ୍ରେ ମୁଇଁ କମେଇ କରି ବାହାର୍ କରିଛେଁ ବାଗିର୍ ଲାଗ୍ସି। ତ ୟୁଟ୍ୟୁବ୍ର ପେମେଣ୍ଟ କଥା ଯେତେବେଲେ କହୁଛେଁ, ଏବେ ତ ଫେର୍ ପଚରାବେ ଯେ କେତେ ଟଙ୍କା ପେମେଣ୍ଟ ତମର୍ ଏବେ ଆସୁଛେ ବୋଲିକରି। ତ କେତେ ଟଙ୍କା ପେମେଣ୍ଟ ଆସୁଛେ ବେଲେ, ଏବେ କିନି ମୁଇଁ 2 ମାସ୍ ହେଲା ତ ଭିଡ଼ିଓ ବିଲକୁଲ୍ ନା ବନାବାର୍ ସାଙ୍ଗେ ସମାନ ହିଁ ବନଉଛେଁ। ତ ହେଥିର୍ ଲାଗି ମୋର୍ ଟିକେ ପେମେଣ୍ଟ ନାଇଁ ଆସବାର୍, ନାଇହେଲେ କିନି ମତେ 2 ମାସ୍ରେ ଥରେ ଭଲ୍ ପେମେଣ୍ଟ ହିଁ ଆସୁଥିଲା। ତ ବସ୍ ସେଟା ଥିଲା କଥା। ଆର୍ ଯେନ୍ ନାଇଁ କେଁ ପ୍ରଡ଼କ୍ଟ ମାନେ ମୁଇଁ ଟ୍ୟାଗ୍ କରୁଥିଲି, ସେନୁ କିନି ଆର୍ ବହୁତ୍ ବଢ଼ିଆ ଆସୁଥିଲା ପଇସା। ତ ବାକି କାଁ କରବ କହ, ମନ୍ ନାଇଁ ଚଲବାର୍ ନା ଏବେ ମତେ। ଫେସବୁକ୍ରେ ଘାଏ ଡେଗି ଦେଖିନି, ବାକି ମୋର୍ ଫେସବୁକ୍ରେ भी चलता नहीं है। ମୋର୍ ଫେସବୁକ୍ରେ व्यू ही जाता नहीं है, फॉलोअर्स बढ़ता नहीं है, कुछ भी नहीं होता है, ହେଥିର୍ ଲାଗି ମୁଇଁ छोड़ देता है। ଆର୍ ମୁଇଁ ଖାଏ ଖାଏ ଭାବଲି ନା ଯେ ମୁଇଁ ଖାଲି ଏବେ ଘରେ ବସି ବସି କରି ମୁଗ୍ ଦଲମି, ଆରୁ ଏନ୍ତା ବନେଇ ବନେଇ କରି ଖାଏମି, ଆର୍ ଭୁସ୍କି ହେତେଲ୍ ମରୁଥିମି। ଏବେ ମହୁଲ୍ ବେଟି ଯିମି, ଚାହାର୍ ତୁଲି ଯିମି, ତାର୍ ଛଡ଼ା ଆର୍ କାଁ କରମି? ତ ଇଟା କିନି ଯେତେବେଲେ ଖାଇଥିଲି, ଓହୋ, ଯେନ୍ ଟେଷ୍ଟ ଲାଗୁଥିଲା ଚଟନି ସାଙ୍ଗେ ଯେ କିନି ନାଇଁ କହନା। ଗରମା ଗରମ ଟିକେ ଝପେଇ ତ ଦେଇଥିଲି, ଆରୁ ତ ଫେର୍ ଆରୁ ବାକି ବଚଲାଟାକେ ଛାନି ପକାସି, ଆର୍ ଖାଇ ଖୁଆ କରି ଆମେ ଗୁଟେ ଜାଗା ବାହାରିମା, ଯେନ୍ଟା କି ବହୁତ ଜରୁରୀ କାମ୍। ସୋ ଫ୍ରେଣ୍ଡସ୍, ଏବେ ଆମେ ଯାଉଛୁଁ ହାତୀବନ୍ଧା, ଆରୁ ସେନୁ ଡକ୍ଟର ଟିକେ ଦେଖାମି ପହେଲା ତ ଜର୍ ଆଣୁଛେ। ତାପରେ କିନି ଆଜି ଗୋଲ୍ଡର ପଇସା ଭରମି ଲକ୍ଷେ 20, ଆର୍ କେତେ ଟଙ୍କା ହେବା ଯେ କିନି ଫେର୍ ଭରମି। ଟୋଟାଲ୍ ମାନେ 1.5 ଲକ୍ଷ ଏଇଟା ଆଜ୍ ମୋର୍ ଯିବା, 1.5 ଲକ୍ଷ ଯିବା। ତାର୍ପରେ ଫେର୍ କେତେ ପଇସା ହେବା ଯେ କିନି ହିସାବ କରିକରି ଆସ୍ମି, ଫେର୍ ଦେଇକରି ଆନିମି ମୋର୍ ହାର। ହେ, ମୁଇଁ ଯଦି ଆଗରୁ ଜାନିଥିତି କିନି ମୋର୍ ଏତ୍କି ଟଙ୍କା ନାଇଁ ଯାଏତା, ଇ ଲୋକଟା ମତେ ନାଇଁ କହି କରି ଏଖା। ଫେର୍ କହେବ ଯେ ହଁ, ଦେବ୍ ଦାଦାର୍ ବୁରାଇ ନାଇଁ କରବ, ଦେବ୍ ତ ମହାପ୍ରଭୁ ସୀତା ମାତାର୍ ଘଏତା ରାମ ମହାପ୍ରଭୁ ବୋଲିକରି। ଏତ୍କି ଟେନସନ୍ ଦେଇଛନ୍ ମତେ ଯେ ନାଇଁ କହନା। ଇ ବ୍ୟକ୍ତିର୍ ଲାଗି ଆଜ୍ ମୁଇଁ 1.5 ଲକ୍ଷ ଟଙ୍କା ଭରି ହେଲି ନା, ଆର୍ ଭରି ହେମି ତାଲି। ମାନେ ନାହେଲେ ବି 20-30 ତ ଭରି ହେମି, 20-30 ତ କନଫର୍ମ ଏ।